ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜି ହଉଛେ 4 ନମ୍ବର ଦିନ, ଯେନ୍ଟା କି 6 ତାରିଖ ଆମର୍। ଆଉ ବାପା, ମୁଇଁ, ମାମୁଁ, ବିକି ଆଉ ଅନୁ କରି କରି ଇଟା ଆମେ ବାହାରି ଗଲୁ ଯାତ୍ରା ଦେଖି ଯିବାର୍ ଲାଗି। ଆରୁ ଆଜି ମୁଇଁ ଗାଉନ୍ ପିନ୍ଧିଛେଁ, ସବୁଦିନ ଗୁଟେ ଗୁଟେ ଷ୍ଟାଇଲ୍ରେ ଆଉଛେଁ। ଆଉ ଆଜି ଗାଉନ୍ ପିନ୍ଧିଛେଁ, ଦାଦା ଯେନ୍ ଘିନି ଆନିଥିଲା ସେଟା ଏଇଟା। ଗାଇସ୍, ମାମାଶ୍ରୀ। ତ ଇଟା 4 ନମ୍ବର ଦିନ ଦେଖି ପାରୁଥିବେ, ବହୁତ ଭିଡ଼, ପୁରା ଯାଇ ଆସି ନାଇଁ ହଉଥାଇ। ଆଉ ଇଆଡ଼େ ଇଟା ଷ୍ଟଲ୍ ମାନେ ବି ଲାଗଲାନ। ଇଟା ମୋର୍ ଦିଦି ଆଉ ମୋର୍ ଝିଅ କରି କରି ଇଟା ଆଇଥିଲେ। ଆଉ ଇଟା ମୁଇଁ ଲାଗଲି ଟିକେ ନିନିନୁ। ଆମର ବେଟି, ହାଏ କର ତ ବେଟି, ହାଏ। ହାଏ କର, ହାଏ। ଆଇସ୍କ୍ରିମ ଖାଉଛେ ବୋଲ। ହାଏ କହିଦେ। ସୋ, ତାରପରେ ଇଟା ମୋର୍ ଗୁଟେ ସବସ୍କ୍ରାଇବରର ତାଙ୍କର୍ ମା ମନୁ ଭେଟ୍ ପଡ଼ିଥିଲେ ଆର୍ ତୁଇ ବି ପଲେଇ ଆ, ହାଏ ଟିକେ କର, ତୋର୍ ନାଁ ଟିକେ କହ। ତୋର୍ ନାଁ ଟିକେ କହ। ସୋନାଲି ମାଝୀ। ମୋର୍ ଭିଡିଓ ଦେଖସୁ ଭେନ୍? ସୋ, ଇଟା ଆମର୍ ଗ୍ରୁପ୍, ଆମେ ସମସ୍ତେ ଇଟା ଫଟୋ ହେବାର୍ ଲାଗି ଏନୁ ଠିଆ ହେଇଛୁ। ଲାଇଟ୍ ଭଲ୍ ଆଉଥିଲା। କାଣା ହେଇଛେ ମାମୁଁ? ଇଟା ମୋର୍ ମମିକେ ଦେଖ, ଇଟା ହଉଛନ୍ ମୋର୍ ମାଉସୀ, ସେଇଟା ହଉଛନ୍ ମୋର୍ ମାଉସୀ, ଇଟା ହଉଛନ୍ ମୋର୍ ମାଇ, ଇଟା ହଉଛେ ଆମର୍ ଅନୁ, ଇଟା ବାପା, ଇଟା ବିକ୍ରି। ଆରୁ ଇଟା ଆମର୍ ବାବୁ ଜିତୁ ଆଇସ୍କ୍ରିମ ଖାଉଛେ। ଦେଖି ପାରବେ, ଆଜ୍ ବି ହେନ୍ତା ଭିଡ଼। ସୋ, ତାରପରେ ଇଟା ମୋର୍ ଦାଦା ସାଙ୍ଗେ ଆମେ ଭେଟ୍ ହେଲୁ, ଆଉ ଇଟା ନାନାକେ କହୁଥିଲି କି ଦାଦା ଇ ଡ୍ରେସ୍ ଘିନିଦେଲା, ଦେଖ କେନ୍ତା ଦିଶୁଛେ ବୋଲି କହୁଥିଲି। ଭଲ୍ ଦିଶୁଛେ କହେଲା ନାନା। ଆଉ ଇଟା ନାନୀ ମାନେ ଅଛନ୍ ଇଆଡ଼େ, ଆଉ ଇଟା ମୁଇଁ ତାରପରେ ଆସଲି ମୀନା ବଜାର ଠାନ୍‌କେ। କାଣା ଘିନବୁ କି? କେନ୍ଟା ଘିନବୁ? ସବୁ ଫଟୋ ଡକ୍ୟୁମେଣ୍ଟ। ଏଟା କାଁ କରବୁ? ଖେଲବୁ? ତୁଇ ତ ବଡ଼ ହେଲୁ ନ, କାଣା କେ ଖେଲବୁ? ଅଲଗାଟା କାଣା ଘିନବୁ କେଁ? ଇଆଡ଼କେ ଦେଖ। ସବୁ ଫଟୋ ଡକ୍ୟୁମେଣ୍ଟ। ଅଲଗାଟା କାଣା ଘିନବୁ? ବୁଲି ଯିମା କେଁ? କେନ୍ତା କରଛେ? ବୁଲେଟ୍ ଗାଡ଼ି ଦିନ ଯିମା, ବୁଲେଟ୍ ଗାଡ଼ି ଦିନ। ଚାଲ୍। ସୋ, ତାରପରେ ମୁଇଁ ମୀନା ବଜାରନୁ ବାପାକେ ଭେଟଲି, ଆଉ ଆମେ ସମସ୍ତେ ଗଲୁ ଖାଇ, ସମସ୍ତେ ଇଟା ଖାଉଛନ୍। ଆଉ ମୁଇଁ ବଲ ତ ଠିଆ ହେଇଛେଁ ଆର୍ ଭିଡିଓ ବନଉଛେଁ, ବାବୁ ସମସ୍ତଙ୍କୁ ଦେଖୁଛେ। ଆମର୍ ଲାଗି ମିଠା ଗୁପଚୁପ୍ ଆସିଛେ ଇଟା। ଖାଉଛୁ? କାଣା ଖାଉଛୁ? ତୋର ଚୁରେନ୍? ମଞ୍ଚୁରିଆନ୍? କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ତୁଇ କେନ୍‌କେ ଆଇଛୁ ଇଟା? କେନ୍‌କେ? କାର୍ ଘରକେ ଆଇଛୁ କି? କାର୍ ଘରକେ ଯାତ୍ରା ଦେଖି ଆଇଛୁ? ମାମୁ ଗାଁ। କେନ୍ ଗାଁ ତୋର୍ ମାମୁ ଗାଁ? ପିଛଲି ଗଲା ମୋର୍ ହାତୁ। ଉଡ଼ି ଗଲା ଆକାଶ ମାର୍ଗକେ। ଆର୍ ସାଡେ କହୁଛେ, ହେ ଗୋ, ତୁଇ କାଁ ମତେ ଭାବଲୁ, ଦେବକୀ ସୁରୁ ଛୁଆ ବୋଲି କରି? ନୁହେଁ ସେ ମୁଇଁ, ମୁଇଁ ଯୋଗ ମାୟା ଏ, ମୁଇଁ କାଲି ଏ, ମୁଇଁ କରାଲି ଏ। ତତେ ଯିଏ ମାରବା, ପଢୁଛେ ଗୋପୁରଥି, 8 ବର୍ଷ ଆସି ମାରବା, ଇ ମାରବା, ଇ ମଥୁରାପୁର। ଯୋଗ ମାୟା ହୋ, କାଲି ହୋ, କରାଲି ହୋ। ମତେ ଯେ ମାରବା, ବଢୁଛେ ଗୋପୁରେ, ମାରବା, ମାରବା, ମାରବା। ମାରବା ସେ ଛୁଆ। କାଲ ହେଇକି ଜନମ ନେଇଛି ଭାବୁଛୁ, ଭାବୁଛୁ? ଆରେ ତୁଇ କାଲ ହେଲା, କାଲ ହେଲା। ଇ କସ୍, ମା ମୋ ସାଙ୍ଗ। ହଁ ସାଙ୍ଗ। ଶୁଣ ତ। ହଁ ସାଙ୍ଗ। ମୁଇଁ ଡାକିଥିଲି ମୋର୍ କୁଲୁଆ ମାନଙ୍କୁ। ହଁ, ହଁ। ନେଇ ଆସ ତ। ହେଟା ତ ଠିକ୍ କଥା। ନେଇ ଆସ ସେ ଆମର୍ ଯାହାକେ ସରପଞ୍ଚ କରି ରଖିଛେ ଆମର୍ ମଥୁରାଥି। ହଁ, ହଁ, ହଁ। ଠିକ୍ ଅଛେ ସାଙ୍ଗ। ମୁଇଁ ଇହାଦେ ତମର କଥା ନ ଏକ ସୁରିଆ ଜଲ୍ଦି ଡକେଇ ନଉଛେଁ। ଏ ହେଲା ଯେ ବିଳମ୍ବ। ଏ ଦୂତ! ଆରେ ଯା ତ, ହେ ଯେନ୍ ଅତିଥି ଘରେ ବସିଛନ୍, ଆମର୍ ନୂଆ କୁନୁଆକେ ଡାକି ଆନବୁ ଯା। ରଜା ଘରର କୁନୁଆ, ଆରେ ଗୁହାରି କରି ଆନବୁ। କାହିଁ ଗଲେ ଆମର୍ ସରପଞ୍ଚ ଗୋପାଳ ବାବୁକେ ଆନ ତ ହାଜିର କର ମୋର୍ ଆଗେ। ଠିକ କହୁଛ ମହାରାଜ, ତମର ଆଦେଶ ଅକ୍ଷରେ ଅକ୍ଷରେ ପାଳନ କରିବି। କେତେ ଯେ ଚାହାନି ଚାଖି ଓ ତୋର ମାଖିଣ ସତେ, ଓ ତୋର ମାଖିଣ ସତେ। କେତେ ଯେ ଚାହାନି ଚାଖି ଓ ତୋର ମାଖିଣ ସତେ, ଓ ତୋର ମାଖିଣ ସତେ। ଆର ଚାହାନି ମାରିଲ ଚାଲି ଏଣେ ତେଣେ, ଚାଲି ଏଣେ ତେଣେ। 50 ନୟନ ଚାହେଁ, 50 ନୟନ ଚାହେଁ, 50 ନୟନ ଚାହେଁ। ଏ ମା, ସେ ନାଗରୀରେ ମା, ହଲି ଝୁଲିରେ ମା, ହଲି ଝୁଲି। କେଡ଼େ ଧୁମ୍ ଚାଲି ଆସେ, କେଡ଼େ ଧୁମ୍ ଚାଲି ଆସେ, ଯଶୋଦା ସୁନ୍ଦରୀରେ ମା, ହଲି ଝୁଲି। ସୋ, ଯେନ୍ ଯେନ୍ ମାନେ ଆମର୍ ସମ୍ବଲପୁରୀ କୋଶଲି, ଯେନ୍ଟା କି ଆମର୍ ଭାଷାରେ ହଉଛେ, ଆମର୍ ଧନୁଯାତ୍ରା ଦେଖବାର୍ ଲାଗି ଚାହୁଁଛନ୍, ଡିସ୍କ୍ରିପ୍ସନ୍ରେ ଲିଙ୍କ୍ ଅଛେ, ଯାଇକରି ସେ ଭିଡିଓକେ ଦେଖି ପକଉନ୍। ଫିଲହାଲ୍ ମୁଇଁ ଇଟା ପଲେଇ ଆସ୍ଲି ଦେଖି ଦୁଖା କିନା, କାଁ କରି ପଢ଼ବାର୍ ବି ଅଛେ ତେଲ୍, ସେଥିର୍ ଲାଗି ପଲେଇ ଆସ୍ଲି। ଆଉ ମତେ ବହୁତ ଖୁସ୍ ଲାଗଲା, କାଁ କରି ବେଲେ, ଦେଖ, ମୁଇଁ 3 ଦିନ୍ ହେଲାନ ଘରେ ନାଇଁ ଥାଇ, ଆଉ ଆମର୍ ଯାତ୍ରାଟା ଷ୍ଟାର୍ଟ ହେଇଯାଇଥିଲାନ। ଯେନ୍ତା ମୁଇଁ ଆସ୍ଲି କି ଦେଖଲି, ତ ଇନୁ ଗୁଟେ କଥା ମୁଇଁ ଜାନ୍ଲି କି ଆମର୍ ଯେନ୍ କେବାଡ଼ରେ ଧନୁଯାତ୍ରା ହଉଛେ, ସେଟା ଫିର୍ ଆମର୍ ଭାଷା କୋଶଲି ଭାଷାରେ ହଉଛେ। ମତେ ବଢ଼ା ଖୁସ୍ ଲାଗଲା। କାଁ କରି ବେଲେ ଦେଖ, ମୁଇଁ ଭାବୁଥାଏଁ କି ହେତା ବେଲେ ଭଲ୍ ହେତା ବୋଲିକରି ମୁଇଁ ଭାବୁଥିଲି ଦିନେ ହେଲା, ଲେକିନ୍ ମୋର୍ ଭାବନାଟା ପୁରା ହେଇଗଲା। ଆଉ କାଣା କହେମି, ଯାହା ହଉ, ସବୁ ଜିନିଷ୍ ଏନ୍ତା ହଉ, ଯେନ୍ ଆମର୍ ଇଆଡ଼କେ ନାଟକ୍ ମାନେ ବି କରି ଆସୁଛନ୍, ସେଟା ମାନେ ବି ସବୁ କୋଶଲି ଭାଷାରେ ହଉ। ଆଉ ଇଟା ଆପଣମାନେ ତ ଦେଖିଛନ୍ କେନ୍ତା ହଉଛେ ଯେ ଧନୁଯାତ୍ରାଟା ପୁରା କୋଶଲି ଭାଟା, ସରି, ପୁରା କୋଶଲି ଭାଷା। ଆଉ ଯେନ୍ତା ଆମେ ନର୍ମାଲି କଥା ନାଇଁ ଲାଗସୁଁ, ଏ ବୋ, ଯା ବୋ, ଆ ବୋ, କେନ୍କେ ଯାଇଥିଲୁ ବୋ, କାଣା କଲୁ ବୋ, ଇଟା ମାନେ ସବୁ, ମାନେ ଯେନ୍ କଥା ଆମେ କହୁଛୁଁ କିନି, ପୁରା ଡାଇରେକ୍ଟ ସେ କଥାକେ ସେଥିରେ ଯୁଡ଼ା ହେଇଛେ। ବହୁତ ଭଲ୍ ଲାଗୁଛେ ଜିନିଷ ପୁରା। କାଣା କହେମି, ମୁଇଁ ମୋର୍ ଜୀବନେ କିନି କେଭେ କଂସ ଦରବାର ନାଇଁ ଦେଖେ, ଏକ୍ଜାକ୍ଟ ସତ୍ କଥା। ମତେ ହାଇ ଆଏସି, ଝୁମରା ଆଏସି, ବହୁତ କିଛି। କାଣା କହେମି, କଂସ ଦରବାର ନାଇଁ ଦେଖେ। ଜଷ୍ଟ ଆମେ କଂସର ପ୍ରୋଗ୍ରାମ୍ ଗଲେ, ହଁ, ଟିକେ ଦେଖିଦେଲ, ନାଚିନିଅ, ପଲେଇ ଆସ, ଖାଲି ଡାନ୍ସ ଦେଖିଯାଉଁ। ଲେକିନ୍ ଇଟା କାଣା ଲାଗୁଛେ ଜାନିଛ, ଅର୍ଘା ଦେଖତି କେଗା, ଅର୍ଘା ଦେଖତି କେଗା ବାଗିର୍। କାଣା କରି କହ ତ, କୋଶଲି ଭାଷାରେ ହଉଛେ ନା, ଆମର୍ ଭାଷା ଆମେ ବୁଝି ପାରୁଛୁଁ ସେ ଜିନିଷ୍ କାଣା ହଉଛେ, କିଏ କାଣା କଲା, କେନ୍ ଡାୟଲଗ୍ରେ କିଏ ଅଛେ, ବୁଝି ହଉଛେ ସବୁ। ଲେକିନ୍ ଗୁଟେ କଥା ମତେ ଖରାପ୍ ଲାଗଲା, କାଣା ଜାନିଛ? ଆମର୍ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା, ଯେନ୍ଟା କି କୋଶଲି ଭାଷାରେ ନାଇଁ ହେଇକରି, ମାନେ ଅନ୍ୟ ଭାଷାରେ ହଉଛେ, ବାକି ହେଟା ବି ହେଲେ ଭଲ୍ ଲାଗତା। ବାକି ସେମାନେ ଯେନ୍ତା କହେଲେ କି ସବୁ ୱାର୍ଡ଼କେ ସମ୍ବଲପୁରୀରେ କନଭର୍ଟ କରି ନାଇଁ ହୁଏ ବୋଲିକରି କହେଲେ। ଲେକିନ୍ ସେତାକୁ ମୁଇଁ କହେବାର୍ ଲାଗି ଚାହୁଁଛେଁ, ଯଦି କନଭର୍ଟ ନାଇଁ କରି ହେବାର୍, ତ ଇ କଲାକାର୍ମାନେ କେନ୍ଥି କରୁଛନ୍ ଆଜ୍ଞା? ଏତ୍କି ସୁନ୍ଦର୍ କରି କରି କେନ୍ଥି କହିପାରୁଛନ୍? ଆପଣମାନେ ବି ଥରେ ଆସୁନ୍। ଯଦି ଆପଣମାନେ ଭାବୁଛନ୍ କି ସବୁ ୱାର୍ଡ଼କେ, ମାନେ ସବୁ ୱାର୍ଡ଼କେ ଆମର୍ କୋଶଲି ଭାଷାରେ କନଭର୍ଟ କରି ନାଇଁ ହେବାର୍ ବୋଲିକରି, ଇତାକୁ ଆସିକରି ଦେଖୁନ୍, ଇମାନେ କେନ୍ତା କରି କନଭର୍ଟ କରୁଛନ୍। ସବୁ ଜିନିଷ୍ ବୁଝି ହଉଛେ, ଗୁଟେ ବି ଖରାପ୍ ୱାର୍ଡ଼ ନାଇଁ ହେବାର୍, ପୁରା ସବୁ ଭଲ୍ ଭଲ୍ ସେ ସବୁଥିର ସବୁ ବୁଝି ପାରୁଛୁଁ ଆମେ, ହେଲା, କେନ୍ଟା କେନ୍ ଜିନିଷ୍ ଏ, କେନ୍ଟା କାଣା ଯେ, ହେନ୍ତା କିଛି ନାଇଁ। ସେ ଯଦି ଚେଷ୍ଟା କରବା କଲାକାର୍, ତ ସିଓର ସବୁ ହେବା, ବୁଝିଲେ? ଯଦି ଚେଷ୍ଟା କରିଥିତେ କି ବରଗଡ଼ର ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା ଯଦି କୋଶଲି ଭାଷାରେ ହେଇଥିତା, ତ ଆଉ ବଢ଼ିଆ ଲାଗିଥିତା। ତ ବେଶୀ ବକ୍ ବକ୍ ନାଇଁ, ଭିଡିଓକେ ଇନୁ ଏଣ୍ଡ କରଛେଁ। ଯଦି ବ୍ଲଗ୍ ଭଲ୍ ଲାଗଲା ତ ସେୟାର କରବେ, ଆର୍ ସମସ୍ତଙ୍କୁ ଟିକେ ସେୟାର କରବେ। ଯାହା ହଉ ଆଖପାଖ ଆମର୍ କେବାଡ଼ରେ ହଉଛେ, ଆମର୍ କୋଶଲି ଭାଷାରେ ଆମର୍ ମାନେ ହଉଛେ ଯାତ୍ରାଟା, ତ ସେୟାର କର। ଆଉ ମୁଇଁ ଆଜି ଇଟା ପୋଷ୍ଟ କରି ଦଉଛେଁ। ତ କାଲି ଠାନୁ ସମସ୍ତେ ଦେଖି ଆଇବ, ନିଉତା ରହେଲା ସମସ୍ତଙ୍କୁ। ଆଉ କାହାକେ ମୁଇଁ ଆଡଭାନ୍ସରୁ କି ଫୋନ୍ କରି କରି ନାଇଁ କହିପାରେ, ସମସ୍ତଙ୍କୁ ବ୍ଲଗ୍ ମାଧ୍ୟମରେ କହୁଛେ, ଆଡଭାନ୍ସରୁ ସମସ୍ତେ ଦେଖି ଆଇବ ଆରୁ ଆମର୍ ଘରକେ ଆଇବ, ବୁଝିଲ ତ? ପୁରା ଧୁମ୍ ମାଂସ କୁଟମା। ଟାଟା, ବାଇ ବାଇ, କାଲି କଥା ହେମା।